ଜୁହାର ସମସ୍ତଙ୍କୁ, ମୁଇଁ ଅନୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡିଓରେ। ତ ଆଜି ଲଞ୍ଚରେ ବନାମା ଟମାଟୋ ଟିକେ ଦେଇକରି ଚିଙ୍ଗ୍‌ରି ଚୁଚୁଟା। ତ ଚିଙ୍ଗ୍‌ରିକେ ଭଲସେ ଧୁଇ ଧୁଆ କରି ରଖା ହେଇଛେ। ଆଉ ଇଟା ଦେଖୁନ୍, କଡ଼େଇରେ ତେଲ୍ ଦିଆ ହେଇଛେ। ତେଲ୍ ଗରମ ହେଇଗଲା ପରେ ସେଥିରେ ଦେଇଦେମା ଟିକେ ଜିରା। ତାପରେ ଜିରା ଫୁଟିଗଲା ପରେ ଦେଇଦେମା କଞ୍ଚା ମିର୍ଚା ଆଉ ପିଆଜ୍। ତାପରେ ପିଆଜ୍‌କେ ଭଲସେ ଟିକେ ଭାଜ୍‌ମା। ତ ଦେଖୁନ୍, ଦିଆହେଲା ଜିରା, ଆଉ ଜିରା ଫୁଟିଗଲା ପରେ କଞ୍ଚା ମିର୍ଚା, ପିଆଜ୍ ଦେଇକରି ଭଲସେ ଟିକେ ଭାଜ୍‌ମା। ତାପରେ ଦେଇଦେମା ଚିଙ୍ଗ୍‌ରି, ଚିଙ୍ଗ୍‌ରିକେ ବି ଭଲସେ ଭାଜ୍‌ମା। ଆଉ ଭାଜି ହେଇଯିବା, କଲର୍ ଚେଞ୍ଜ ହେଇଗଲା ପରେ ସେଥିରେ ଦେଇଦେମା ଟମାଟୋ। ତାପରେ କିଛି ଟାଇମ୍ ଉଲ୍ଟା ପୁଲ୍ଟା ଭାଜ୍‌ଲା ପରେ ଫାଇନାଲି ରେଡ଼ି ହେଇଯିବା। ତ ଇଟା ଦେଖୁନ୍, ଜିରା ଫୁଟିଗଲା ପରେ ଦିଆହେଲା ଟିକେ ଅଦାକେ କାଟିକିନା ଦିଆହେଇଛେ। ତାପରେ ଏବେ ଦେଇଦେମା ପିଆଜ୍। ଅଦା ତାର୍ ବାସ୍ନା ଗୁଟେ ମସ୍ତ ଲାଗ୍‌ସି। ତ ଦେଖୁନ୍, ଦିଆହେଲା କଞ୍ଚା ମିର୍ଚା ଆଉ ପିଆଜ୍ ଛୋଟ୍ ଛୋଟ୍ କିନା କଟା ହେଇଛେ, ତାକେ ଭଲସେ ଟିକେ ଭାଜ୍‌ମା। ତ ବହୁତ୍ ଦିନ୍ ପରେ ବନା ହେଇଛେ ଚିଙ୍ଗ୍‌ରି ଆଉ ବିନା ମସଲାରେ ବନବା। ଖାଲି ମିର୍ଚା ଗୁଣ୍ଡ ଆଉ ହଲ୍‌ଦି ଗୁଣ୍ଡରେ ବନବା। ତ ଏବେ ଦେଇଦେମା ଟେଷ୍ଟ ହିସାବରେ ନୁନ୍। ଆଉ ଭଲସେ ଟିକେ ତାହାକେ ଫ୍ରାଏ କର୍‌ମା ପିଆଜ୍‌କେ। ତ ଏବେ ଦେଇଦେମା ଚିଙ୍ଗ୍‌ରି, ଯେନ୍‌ଟା କି ଆଗରୁ ଭଲସେ ଧୁଇ ଧୁଆ କରି ରଖା ହେଇଥିଲା। ଦେଖୁନ୍, ଦିଆହେଲା, ତାହାକେ ଭଲସେ ଟିକେ ଭାଜ୍‌ମା। ଆଉ କିଛି ଟାଇମ୍ ଭାଜ୍‌ଲା ପରେ ଦେଇଦେମା ଟମାଟୋ। ମସଲା ଟିକେ ଦେଲେ ମସ୍ତ ଲାଗ୍‌ସି, ବାକି ଆଜି ମସଲା ନାଇଁ ଦିଆ ହେଇ, ପୁରା ସିମ୍ପଲ୍ ବନା ହେଇଛେ। ଆଉ ଯେନ୍ତା ଦିଶୁଛେ, ଟେଷ୍ଟ ବି ହେନ୍ତା ପୁରା ଏକ ନମ୍ବର୍ ଥିଲା। ମସଲା ଖାଇ ଖାଇ ତ ଭଲ୍ ନାଇଁ ଲାଗବାର୍, ବିରକ୍ତ ଲାଗଲାନା ଡେଲି ମସଲା ଖାଇ ଖାଇ ବୋଇଲେ ଆଜି ହେଥିଲାଗି ପୁରା ସିମ୍ପଲ୍ ଷ୍ଟାଇଲ୍‌ରେ ବନା ହେଲା। ତ ଇଟା ଦେଖୁନ୍, ଦିଆହେଲା ଟିକେ ଜିରା ଗୁଣ୍ଡ, ତାପରେ ଏବେ ଦେମା ଟିକେ କାଶ୍ମୀରୀ ଲାଲ୍ ମିର୍ଚା ଗୁଣ୍ଡ, ଆଉ ତାପରେ ଦେମା ଟିକେ ହଲ୍‌ଦି ଗୁଣ୍ଡ। ଆଉ ଭଲସେ ଟିକେ ଫ୍ରାଏ କର୍‌ମା, ଯେନ୍ତା ଗୁଣ୍ଡ ମାନେ ସବୁ ଭଲସେ ଭେଦବା ଚିଙ୍ଗ୍‌ରିଥି, ଆଉ ଭଲସେ ଟିକେ ଭାଜ୍‌ମା। ତ କିଛି ଟାଇମ୍ ଚିଙ୍ଗ୍‌ରିକେ ଭାଜ୍‌ଲା ପରେ ଏବେ ଦେଇଦେମା ଟମାଟୋ। ତ ଦେଖୁନ୍, ଦିଆହେଲା ଟମାଟୋ, ଆଉ ଟମାଟୋକେ ବି ଭଲସେ ଟିକେ ଭାଜ୍‌ମା। ଟମାଟୋ ଭାଜି ହେଇଗଲା ପରେ ରେଡ଼ି ହେଇଯିବା ଆମର୍ ଚିଙ୍ଗ୍‌ରି ଭଜା। ଆଜି ସଣ୍ଡେ ସ୍ପେସିଆଲ୍ ଚିଙ୍ଗ୍‌ରି ଭଜା ହେଇଛେ। ବହୁତ୍ ଦିନ୍ ହେଲା ଚିଙ୍ଗ୍‌ରି ଆନିକରି ରଖା ହେଇଥିଲା, ବାକି ସୋମବାର୍ ଗୁରୁବାର୍ ବୋଲି ବୋଲି ରନ୍ଧା ନାଇଁ ହେଇଥିର୍। ଆଜି ଫାଇନାଲି ରନ୍ଧା ହେଲା। ଆଉ ଇଟା ଦେଖୁନ୍, ଦିଆହେଲା ଧନିଆ ପତର୍। ଆଉ ତାହାକେ କିଛି ଟାଇମ୍ ସିଝବାର୍ ଲାଗି ଛଡ଼ାଗଲା, ମାନେ ଟମାଟୋ 60% ସିଝିଥିଲା, ତ ହେଥିର୍ ଲାଗି ଧନିଆ ପତର୍ ଟିକେ ଦେଇକରି ତାହାକେ କିଛି ଟାଇମ୍ ଛଡ଼ାଗଲା। ତାପରେ ଦେଖୁନ୍ କେନ୍ତା ଦିଶୁଛେ। ତାକେ ଭଲସେ ଟିକେ ହେନ୍ତା ଢାପି ଢାପି କରି କିଛି ଟାଇମ୍ ଭାଜ୍‌ମା, ଯେନ୍ତା ଆମର୍ ଟମାଟୋ ସିଝିଯିବା। ଆଉ ଟମାଟୋ ସିଝିଗଲା ପରେ ରେଡ଼ି ହେଇଯିବା ଆମର୍ ଟେଷ୍ଟି ଚିଙ୍ଗ୍‌ରି ଭଜା। ଆଉ ଇ ଭଜା ଯେନ୍ତା ହେଇଛେ ଯେ ନାଇଁ କେଁ, ପୁରା ଗୁଟେ ଖୁରି ପଖାଲ୍ ପୁରା ପଲେଇବା। ବାକି ଆଜି ତ ଆମର୍ ଘରେ ପଖାଲ୍ ନାଇଁ ହେଇ, ସବୁବେଲେ ଭାତ ହିଁ ହେସି, ଶୁଖା ଭାତ୍। ପଖାଲ୍ ଭାତ୍ ତ ରନ୍ଧା ହୁଏନି, ମାନେ କେହି ତ ଖାନ୍ ନାଇଁ ବୋଇଲେ କାଣା ହେଲେ ରାନ୍ଧବ? ତ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ଟେଷ୍ଟି ଚିଙ୍ଗ୍‌ରି ଭଜା। ତ ଇଟା ତ ଥିଲା ଆଜି ସଣ୍ଡେ ସ୍ପେସିଆଲ୍ ଚିଙ୍ଗ୍‌ରି ଭଜା। ଆଉ ଆଜିର୍ ଭିଡିଓକେ ଏତ୍କିରେ ରଖୁଛେଁ, ଦେଖା ହେମା ଫେର୍ ଆର୍ ଗୁଟେ ନ୍ୟୁ ଭିଡିଓରେ ଆଉ ନ୍ୟୁ ରେସିପିରେ। ତ thank you for watching, bye bye.